You're a superhero. So hello friends, welcome back to our new video. ତ ଯେନ୍ତା କି ଜାଣିଥିବ, ଥମ୍ବନେଲ୍ ଟାଇଟଲ୍ ଦେଖିକିନା ହେନ୍ତା ଆପଣମାନଙ୍କର ଲାଗି ଦୁଇଟା ଆର୍ନିଂ ଆପ୍ ଆନିଛେ, ଯେନ୍ଥିକି ମାନେ 2-4 ଘଣ୍ଟା ଟାଇମ୍ ଦେଇକିନା ମାନେ 2000 ଟଙ୍କା ଯାକର ବି ଆର୍ନିଂ କରିପାରବ। ତ ଚାଲ ଭିଡିଓକେ ଷ୍ଟାର୍ଟ କର୍ମା। ଭିଡିଓକେ ଷ୍ଟାର୍ଟ କରବା ଆଗନୁ ଏତିକି କହେବାର୍ ଲାଗି ଚାହୁଁଛେ କି ଯେନ୍ମାନେ ଭିଡିଓକେ ଲାଇକ୍ ନାଇଁ କରି ଭିଡିଓକେ ଲାଇକ୍ କରୁନ୍, ଆଉ ଯେନ୍ମାନେ ଚ୍ୟାନେଲ୍କେ ନୂଆ ଆଇଛନ୍ ସେମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଅଲ୍ ଥି ସିଲେକ୍ଟ କରି ପକଉନ୍। ତ ନୂଆ ନୂଆ ଏନ୍ତା ଭିଡିଓ ମାନେ, ଆର୍ନିଂ ସେ ରିଲେଟେଡ୍ ମାନେ ଭିଡିଓ ମାନେ ଅପଲୋଡ୍ କଲେ ତମମାନକେ ଫାର୍ଷ୍ଟ ନୋଟିଫିକେସନ୍ ଯିବା, ସେଟାକେ ମାନେ ଦେଖିପାରବ। ତ ଚାଲ ଭିଡିଓକେ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆପ୍ର ନାଁ ହଉଛେ ଗୋ ଡେଲି, ଯେନ୍ଥିକି ମାନେ ତମେ 2-4 ଘଣ୍ଟା ମାନେ part time work from home job କରିକିନା ମାନେ ଘରେ କାମ କରିକିନା ମାନେ ଆର୍ନିଂ କରିପାରବ। ତ ସେ ଆପ୍କେ ବାହାର କଲା କର୍ମା। ଏନ୍ତା ବାହାର କଲା ବାଦ ଏନ୍ତା ଇଣ୍ଟରଫେସ୍ ଆଇବା। ଇନେ ଦେଖ, ଡେଲି ରିୱାର୍ଡ ମିଲବା, ତାରପରେ ତୁମକେ ମାନେ ଟାସ୍କ ମାନେ ମିଲବା, ତାରପରେ ରେଫର୍ ଆଣ୍ଡ ଆର୍ନ କରିପାରବ, ଏଥି ବୋନସ୍ ଫିର୍ ମିଲବା। ଆପ୍ ମାନେ ଇନଷ୍ଟଲ୍ କରବାର ତୁମର ପଇସା ମିଲବା। ତ କେନ୍ତା କର୍ମା ସେଟା ଦେଖ, ଟାସ୍କ ମାନେ ଅଛେ। ଦେଖ, ଏନେ ସାଇନ୍ ଇନ୍ ରିୱାର୍ଡ ଲେଖୁଛେ। ଦେଖ, ଏନେ ଡେଲି ତୁମକେ ମୋର୍ ଟୁଡେର ଦେଖ, ଆଜି ମିଲିଗଲାନ। ଡେ 2ର ଏଟା କାଲ୍ ମିଲବା 8000ଟା କଏନ୍। କଏନ୍ ମାନେ କାଣା ହେବା କି ଦେଖ, କଏନ୍ ମାନେ ତୁମର ଇଟା କନଭର୍ଟ ହେବା ପଇସା ଥି। କଏନ୍ ମାନେ କନଭର୍ଟ ହେବା ପଇସା ଥି ଯେନ୍ତା। ତାରପରେ ଏନେ ଦେଖ, ତଲେ ଟାସ୍କ ମାନେ ଦେଇଛେ, ଇଟା ମାନେ ରିଡ୍ ୱାନ୍ ଆର୍ଟିକଲ୍ ଟୁ ଆଦେ ଏତ୍କି ପଏଣ୍ଟସ୍ ଦେବା। ଦେଖ, ସେୟାର ଟୁ ଫେସବୁକ୍ ଟୁ ଏତ୍କି ପଏଣ୍ଟସ୍, ଜଏନ୍ ଫେସବୁକ୍ ପେଜ୍ ଟୁ ଏତେ ପଏଣ୍ଟ, ଜଏନ୍ ଟେଲିଗ୍ରାମ ଟୁ ଏତ୍କି ପଏଣ୍ଟ। ହେନ୍ତା ମାନେ ଟାସ୍କ ମାନେ କମ୍ପ୍ଲିଟ୍ କରି ପାରବ। ତ ଡେଲି ଟାସ୍କ ମିଲୁଛେ। ଦେଖ, ୱାଚ୍ ଭିଡିଓ ଟୁ ଆର୍ନ ପଏଣ୍ଟ ଲେଖିଛେ, ପାଞ୍ଚଟା ଭିଡିଓ ଥିବା ୱାଚ୍ କରବ, ଗୁଟେ ଥି ମାନେ 100ନୁ 200ଟା, 200 ପଏଣ୍ଟ ଯାକର ମିଲି ପାରବା। ରିଡ୍ ୱାନ୍, ଇଟା ଯେନ୍ ତୁମର ଲେଖିଛେ, ହେନ୍ତା ଆର୍ଟିକଲ୍ ମାନେ ପଢ଼ିକିନା ମାନେ ଆର୍ନିଂ କରିପାରବ। ତାରପରେ ଆର୍ନ ମନି ଟାସ୍କ ଲେଖିଛେ, ରେଫର୍ ଆଣ୍ଡ ଆର୍ନ। ରେଫର୍ ଆଣ୍ଡ ଆର୍ନ ଥି ଗୁଟେ ଭଲ୍ ଦେଇଛେ। ଦେଖ, ଏନେ ରେଫର୍ ଆଣ୍ଡ ଆର୍ନ ଥି ଦେଖ, ପହେଲେ ରେଫର୍ ଆଣ୍ଡ ଆର୍ନ ଥି ଏଖେନକା ଟିକେ ଫାର୍ଷ୍ଟ ଇନଭାଇଟ୍ ଥି ଦେଖ, ତୁମକେ 33 ଟଙ୍କା ମିଲବା ପହେଲା ଇନଭାଇଟ୍ ଥି। ତାରପରେ ଦେଖ, 2ନୁ 3 ଯାକର ଥି 15 ଟଙ୍କା ଦେବା। ତାରପରେ ଟୋଟାଲ୍ ଏନେ ଦେଖ, 4ନୁ 20 ଯାକର ଥି ତୁମକେ 18 ଟଙ୍କା ଦେବା। ଆଉ 21ନୁ 150, ସେ 150 ଯାକର ତୁମକେ 22 ଟଙ୍କା, ହେନ୍ତା ଅଫର୍ ମାନେ ଦେଇଛେ। ଇନୁ ଇନଭାଇଟ୍ ଫ୍ରେଣ୍ଡ ନେ କ୍ଲିକ୍ କରିକିନା ମାନେ ଇନଭାଇଟ୍ କରବ, ସେଠୁ ତମେ ଆର୍ନିଂ କରିପାରବ। ତାରପରେ ଇନେ କ୍ୟାସ୍ ଆଉଟ୍, ଇନେ ଦେଖ, ୱିଡ୍ର କରବାର୍ ଲାଗି ଇନେ ଅପସନ୍ ଦେଇଛେ। ଇନେ ତୁମର ଥି କେତେ ଟଙ୍କା ଅଛେ, ହେନ୍ତା ୱିଡ୍ର କରିପାରବ। ତାରପରେ ଇନେ ଦେଖ, ତାରପରେ ଲକି ସ୍ପିନ୍ ଗୁଟେ ଦେଇଛେ। ଦେଖ, ଲକି ସ୍ପିନ୍ ନେ ତୁମର ଇଟା ସ୍ପିନ୍ କରବାର୍ ଅଛେ। ସ୍ପିନ୍ କରବ, ଜାଣା ବାହାରବା ହେତ୍କି ତୁମକେ ମିଲିଯିବା। ମତେ ବାହାରିଛେ 1288ଟା କଏନ୍ ବାହାରିଛେ। ଗେଟ୍ ନେ କ୍ଲିକ୍ କରବ, ତୁମର ଇଏ ଥି ଆଦେ ଏଡ୍ ହେଇଗଲା ଦେଖ। ତାରପରେ ଫେର୍ ପାଞ୍ଚ ଥର ଡେଲି ମାନେ ସ୍ପିନ୍ କରିପାରବ ଇଟାକେ, ଆଉ ସେଥିର୍ ଭିତରୁ ତୁମକେ ମିଲବା। ତାରପରେ ଦେଖ, ମତେ 338 ପଏଣ୍ଟ ମିଲଲା, ଏଥି ଏଡ୍ ହେଇଗଲା। ଫେର୍ ସ୍ପିନ୍ କରିକିନା ମାନେ ଫେର୍ ଏଡ୍ କରିପାରବ କି ତୁମର ଦେଖ ଆଇଫୋନ୍ ଅଛେ ହେଥି, ହେଟା ବି ଲାଗିପାରେ। ପଏଣ୍ଟ ଡବଲ୍ ବଏଲା, ଗେଟ୍ ନେ କ୍ଲିକ୍ କରବ। ତାରପରେ ଦେଖ, read article and watch video to earning କହିଛେ, ମାନେ ଇନେ କ୍ଲିକ୍ କରିକିନା ମାନେ ଆର୍ଟିକଲ୍ ରିଡ୍ କରିକିନା ମାନେ ଇନେ ଆର୍ନିଂ କରିପାରବ, ଭିଡିଓ ଦେଖିକିନା ମାନେ ଆର୍ନିଂ କରିପାରବ। ହେନ୍ତା ଏଥି ଅଲଗା ଅଲଗା ଅଛେ। ତାରପରେ ୱିଡ୍ର କରବାର୍ ଲାଗି ତ ତୁମକେ ବତାଲି ଇନେ, ୱିଡ୍ର ଲାଗି ଇନେ ଦେଖ, ଆଜି ତୁମର ଇନେ ଦେଇଛେ, ଇନେ କ୍ଲିକ୍ କରବ, ଯେନ୍ ପଇସା ନେ, ଇନେ ତୁମର, ଇନେ କ୍ୟାସ୍ ଆଉଟ୍ ନେ କ୍ଲିକ୍ କରବାର୍ ଅଛେ। ତୁମେ କାଏଁଥି ମାନେ ୱିଡ୍ର କରବ ଯେ ହେଟା ତୁମକେ ଦେଇ ଲାଗ୍ବା ଇନେ। ମୋର୍ ଥି ତ ଏଛେନ୍ ବାଲାନ୍ସ ବେଶୀ ନାଇନ, ନିଲେ କରି ହେଇଥିତା। ଇନେ UPI ଥି କରବ ବୋଇଲେ କ୍ୟାସ୍ ଆଉଟ୍ କାଣା ଗୁଟେ କଣ୍ଡିସନ୍ ଅଛେ, does not support this channel ବୋଲୁଛେ। ତୁମେ ଇଟା ମାନେ ପେପାଲ୍, UPI, bank ଥି ବି ଟ୍ରାନ୍ସଫର୍ କରିପାରବ, ଇଥି ମାନେ ଟ୍ରାନ୍ସଫର୍ କରିପାରବ। ତାରପରେ ଇଥିରେ ଆପ୍‌ର ଏତ୍କି ଅଛେ ତାର୍। ଯଦି ଭଲ୍ ଲାଗ୍ବା ବେଲେ ଏଟାକେ ଡାଉନଲୋଡ୍ କରିକିନା ମାନେ ଲିଙ୍କ୍ ଡିସ୍କ୍ରିପସନ୍ ବକ୍ସନେ ଦେଇ ଦେଇଛେଁ, ଇ ଆପ୍‌ର ଡାଉନଲୋଡ୍ କରିକିନା ଆର୍ନିଂ କରିପାରବ। ତ ଚାଲ ଆଉ ଗୁଟେ ଆପ୍‌ଟା ବତାମା। ତ ଆଉ ଗୁଟେ ଆପ୍‌ର ନାଁ ହେଲା ଗ୍ରୋମୋ, ଯେନ୍ଟାକି ତମେ ଏଥି ବି ଆର୍ନିଂ କରିପାରବ। ହେନ୍ତା କିଛି କରବାର୍ କିଛି ନାଇଁନ। ଗ୍ରୋମୋ ଆପ୍‌କେ ବାହାର କର୍ମା। ବାହାର କଲା ବାଦ ଏନ୍ତା ଇଣ୍ଟରଫେସ୍ ଖୁଲବା, ଲଗ୍ଇନ୍ ସାଇନ୍ ଅପ୍ କରି ପକାବାର ଅଛି। ସାଇନ୍ ଅପ୍ କଲା ବାଦ ଇନେ ଦେଖବ ତୁମର ନୂଆ ନୂଆ ଅଫର୍ ମାନେ ଦେଖିଥିବା, ଇନ୍ସୁରାନ୍ସ। ତାର୍ ମାନେ ଇନୁ ଏନ୍ତା କଷ୍ଟମର୍ ମାନଙ୍କୁ ତମେ ଇଏ କରିକିନା ତାକୁ ଲୋନ୍ ଫୋନ୍, ଇନଭେଷ୍ଟମେଣ୍ଟ, ଡିମେଟ୍ ଆକାଉଣ୍ଟ ହେନ୍ତା ବନେଇକିନା ମାନେ ତାହାକୁ ଦେବାର୍ ଅଛି। ଇନେ ଦେଖ, କ୍ରେଡିଟ୍ କାର୍ଡ ଥି ତମକେ ଦେଉଛେ, ଯେନ୍ ବ୍ୟାଙ୍କର କରାବ। ଆଜି ଇ ବ୍ୟାଙ୍କ ତମର ଦେଖ, ଏକ୍ସିସ୍ ବ୍ୟାଙ୍କରେ 2250 ଟଙ୍କା କ୍ରେଡିଟ୍ କାର୍ଡର ଦଉଛେ। ତାରପରେ କୋଟାକ୍ 811 ଥି ତମର 310 ଟଙ୍କା, ହେନ୍ତା ମାନେ ଅଫର୍ ମାନେ ଦଉଛେ, ଯେନ୍ଟା କି ମାନେ ସେଲ୍ କରବାର୍ ଅଛି, ସେଲ୍ କରିକିନା ମାନେ ଆର୍ନିଂ କରିପାରବ। ତାପରେ ପେମେଣ୍ଟ ମନି ଡିମେଟ୍ ଆକାଉଣ୍ଟ ନେ ଦେଖ, ପେଟିଏମ୍ ମନି ଡିମେଟ୍ ଆକାଉଣ୍ଟ ନେ ବନାବ ବୋଲେ ତମର ଇନେ 500 ଟଙ୍କା ଲେଖା ଦଉଛେ। 1/T account opening, 1/T trade minimum 1000 ଟଙ୍କା ଥି 500 ଟଙ୍କା ତମକେ ମିଲବା। ତାର୍ ମାନେ ବଜାଜ ଇଥି ଦେଖ ଦେଇଛେ ହେନ୍ତା, ଆଇଏଫ୍‌ସି ଇଥି ତୁମର 400 ହେନ୍ତା। ଏଞ୍ଜେଲ୍ ୱାନ୍ ଡିମେଟ୍ ଆକାଉଣ୍ଟ ଖୁଲବ ବୋଲେ ସେଠି 160 ଟଙ୍କା ମିଲୁଛେ। ହେନ୍ତା ଅଲଗା ଅଲଗାଟା ମାନେ ସେଲ୍ କରିକିନା ଇନ୍ସୁରାନ୍ସ ସେଲ୍ କରିପାରବ, କ୍ରେଡିଟ୍ କାର୍ଡ ମାନେ ସେଭିଂ ଆକାଉଣ୍ଟ ଖୁଲିକିନା, ଇନଭେଷ୍ଟମେଣ୍ଟ କରିକିନା, ଡିମେଟ୍ ଆକାଉଣ୍ଟ ଖୁଲିକିନା, ଲୋନ୍ ଦେଇକିନା, କ୍ରେଡିଟ୍ କାର୍ଡ, ଡେବିଟ୍ କାର୍ଡ ହେନ୍ତା ମାନେ କରିକିନା ତମେ ଏଠୁ ଆର୍ନିଂ କରିପାରବ। ଆଉ ଏଠି ତମର ଆର୍ନିଂଟା ତମର ଡାଇରେକ୍ଟ ବ୍ୟାଙ୍କ ଆକାଉଣ୍ଟ ନେ ପଡ଼ବା ବ୍ୟାଙ୍କରେ। ଆଉ ଇନେ ବି ଆସିପାରେ। ତମେ ଇନେ ପୁରା KYC complete କରିକିନା ମାନେ ରେଜିଷ୍ଟର କରି ପକାବାର ଅଛେ। ତାରପରେ ଇଟାକେ ରେଫର୍ ଆଣ୍ଡ ଆର୍ନ ବି କରିପାରବ, ଯେନ୍ତା କି ଇଟା ଦେଖ, ଇନେ ରେଫର୍ ଆଣ୍ଡ ଆର୍ନ ଇଏଟା ଦେଇଛେ, ମାନେ ଇନୁ ତୁମେ ରେଫର୍ ଆଣ୍ଡ ଆର୍ନ ବି କରିପାରବ। ଇନୁ ସେୟାର ନେ କ୍ଲିକ୍ କରିକିନା ମାନେ ଅଲଗା ଲୋକକେ ସେୟାର କରବ ବୋଲେ 500 ଟଙ୍କା ଯାକର ମାନେ ତମକେ ଇଏଟା ମିଲବା। ତାରପରେ ସେ ଯେତେଟା ବି କଷ୍ଟମରକେ ସେଲ୍ କରବା, ସେତ୍କି ଭିତରୁ ତମକେ 5% ଲାଇଫ୍ ଟାଇମ୍ ଯାକର ତମକେ ଇନେ ଦେଖ ଲେଖିଛେ, ଲାଇଫ୍ ଟାଇମ୍ ଯାକର ମିଲୁଥିବା। ଯଦି କେନ୍ ଦୁହି ଭିତରୁ ଯେନ୍ ଆପ୍ ଆପଣମାନଙ୍କୁ ଭଲ୍ ଲାଗୁଛେ, ସେଟା ମାନେ ଡାଉନଲୋଡ୍ କରିକିନା ମାନେ ସେଥିର୍ ଭିତରୁ ଆର୍ନିଂ କରିପାରବ। ତ ଆଜିର୍ ଭିଡ଼ିଓ ଏତ୍କି ଦୂର ଥିଲା। ଭିଡ଼ିଓ ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍‌କେ ନୂଆ ଆଇଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍‌କେ ଅଲ୍ ଥି ସିଲେକ୍ଟ କରିବୁ। ତ ଦେଖାମା ଆଉ ଗୁଟେ ଭିଡ଼ିଓ ଥି। ଜୁହାର, ଜୟ ମା ସମଲେଇ।